ହ୍ୟାଲୋ, ଗୁଡ୍ ଇଭିନିଂ, ଜୁହାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲରେ ଅଛେଁ। ଆଶା କରୁଁ ସମସ୍ତେ ଭଗବାନର କୃପାରୁ ଭଲରେ ଥିମା। ଜୋସ୍ନା ବ୍ଲଗର ସମ୍ବଲପୁରୀକେ ବହୁତ ବହୁତ ସ୍ୱାଗତ। ଆଉ ଇଟା ହଉଛେ ଆଜ୍ ଶୁକ୍ରବାର, ଆଉ ଇଟା ବେଲବୁଡ଼ାର କଥା ଏ। ଆଉ ଇଟା କିନି ଆମର ଆଜ୍ଞା, ଆପଣ ତ ଥମ୍ବନେଲ୍ ଦେଖିକିରି ଜାନି ସାରିଥିବେ ନ, କାଣା ମୋର୍ ଭିଡ଼ିଓଟା ଏ ଯେ ଆଜ୍। ଆଉ ଇଟା କିନି କଇଁଛ ଗୁଟେ ଆଜ୍ଞା ଆନିଥିଲେ, ଇଟା ପୁନି ଦିନର୍ ପାଇଥିଲେ କହ। ଆଉ ସେ କଇଁଛଟାକେ ରଖିଥିଲୁ ଘରେ, ଆଉ କିନି ସେ କଇଁଛକେ ପାଏନ୍ରେ ଭସେଇ ଦେମା କହୁଛୁଁ, କାଁଜେ ଘରେ ରଖିଥିମା, ତାର୍ ବି ତ ଜିଇଁବାର୍ ଖାଇବାର୍ ଅଛି। ଆଉ ଚାଲ। ଆଉ ଇଟା ଇ କଇଁଛଟା ଆଜ୍ଞା ପାଇଥିଲେ ପୁନି ଦିନର୍। ଆଉ ଇଟା କିନି ତାଙ୍କେ ଗାଁ ଯାଇଥିଲେ ତ ରାସ୍ତାରେ ପାଇଥିଲେ ଇଟା, ବାଟେ ଆସୁଥିଲେ ବେଲେ ମେନ୍ ରାସ୍ତାରେ ପାଇଲେ। ଆଉ ସେନେ ଗାଡ଼ି ମଟର୍ ଚିପି ଦେବା କହିକିରି ଆଜ୍ଞା ସେ କଇଁଛକେ ଉଁଢ଼ିକିରି ଆନି ଆସ୍ଲେ। ଆଉ ସେମାନେ ଚନ୍ଦ୍ରଗ୍ରହଣ ଥିଲା ସେଦିନ, ସେଦିନ ପାଇଥିଲେ ଆଜ୍ଞା। ଆଉ ସେ କଇଁଛକେ ଉଁଢ଼ିକିରି ଆନିଛନ୍। ଆଉ ସେନେ ସାୟଦ୍ ଫଟୋ ବି ଉଠେଇଥିତେ କହ ଆଜ୍ଞା ଯେ, କାଁ କରବ, ସେ ମୋବାଇଲଟା ଚାର୍ଜ ନି ଥାଇ, ସେଥିର୍ଲାଗି ନି ଭି ଉଠେ। ଇଟା ଦେଖ ଆମର୍ କଇଁଛ, ଇଟା କେନ୍ତା ଦିଶୁଛେ, କଇଁଛ ମୁଡ଼କେ କେନ୍ତା ବାହାର୍ କରିଛେ ଯେ ଦେଖ। ଆଉ ଇଟା ଆଜ୍ଞା କେନ୍ତା ହାତେ ତାକେ ଧରୁଛନ୍ ପିଠରେ, ଆଉ ଇଟା ମୁଡ଼କେ ବାହାର୍ କରବା କହିକରି ଇଟା କିନି ଚେଷ୍ଟା କରୁଛନ୍, ସେ ମୁଡ଼କେ ନି ବାହାର୍ କରବା। ଆଉ ଇ ଯେନ୍ ପରାତରେ ରଖିଥିଲୁ ଆମେ, ଇଟା କିନି ସର୍ଟ ଭିଡ଼ିଓ ବନାବାର୍ ଲାଗି ରଖିଥିଲୁ, ସେଥିର୍ଲାଗି ଫୁଟ୍ ଫୁଲା ଦେଇ ଦେଇଛୁଁ କହ ଇଟା। ଇଟା ମୁଇଁ ପାଏନ୍କେ ପକେଇ ଦଉଛେଁ, ଖୋପ୍ ହେଇଯାଇଛେ। ଇଟା ବନ୍ଧକେ ନେବି ମୁଇଁ ଏଖେନ୍ ଉହଲେ କାଜେ କହ। ଇଟା ନଲାକେ ପକେଇ ଦଉଛେଁ ପାଏନ୍କେ। ଇଟା ବନ୍ଧ ନେମା, ଚଲ ବନ୍ଧକେ ଧରିକିରି ବନ୍ଧ ନେ ଉହଲେ ଦେମା। ଆଉ ଇଟା ଆମର୍ ବନ୍ ଯିବାର ରାସ୍ତା ଏ। ଇଟା ବନ୍ ଯିବାର ରାସ୍ତା ଏ ଆମର୍, ଦେଖୁଛ। ପାଖେ ନ ଅଛେ ବନ୍ଟା କହ। ଚାଲ ଆମର୍ ବନ୍କେ ଦେଖେଇଦେମା। ବନ୍ଧ। ଇଟା ଆମେ ବନ୍ଧକେ ପହଞ୍ଚି ଗଲୁନ, ପାଉଚ୍ ନେ ଇଟା ଉତରୁଛେଁ। ଆଉ ଇଟା ଆମେ ଏଖେନ୍ କଇଁଛକେ ଛାଡ଼ିଦେମା। ଆମର୍ କଇଁଛକେ ଆମେ କିନି ବନ୍ଧ ନେ ଛାଡ଼ିଦେମା ଏଖେନ୍। ଆଉ ଇଟା ଦେଖ, ବନ୍ଧ ଥି ପରାତ୍‌କେ ମଡ଼େଇଛେଁ, ଆଉ ଇଟା କଇଁଛକେ ଛାଡ଼ବାର୍ ଉପରେ ରହୁଛେଁ। ଆଉ କଇଁଛ କିନି ପରାତ୍ ନୁ ନି ବାହାରବାର୍ କହ। ଦେଖୁଛ କେତେ ପାଏନ୍ ଥି ବୁଡ଼େଇ ଦେଇଛେଁ, ହେଲେ ବି ସେ କଇଁଛ ଆଉ ପାଏନ୍ ଭିତରେ ଆଉ ସେ ଯିବାର୍ ଲାଗି ନି ଖୁଜବାର୍। ସେ ପରାତ୍ ଥିନ ସେ ଘେରି ବୁଲୁଛେ, କିନ୍ଦ୍ରୁଛେ କହ ଭାଉଁର୍ ଭାଉଁର୍, ଆଉ ସେ ପାଏନ୍‌ରୁ ବାହାରିକିରି ଯେଇ ନି ପାରବାର୍। ପରାତ୍ ନୁ ବାହାରିକିରି ସେ ଆଉ ଯେଇ ନି ପାରବାର୍। ମୁଇଁ ପାଏନ୍ ଥି ବୁଡ଼େଇ ଦେଲି ପରାତ୍‌କେ। ଆଉ ମହାପ୍ରଭୁ ବି ତ କଇଁଛ ଅବତାର୍ ନେଇଥିଲେ, ସେଥିର୍ଲାଗି କାଏଁ କରି କଇଁଛକେ ଘରେ ରଖମା, ସେଥିର୍ଲାଗି ଇଟା ମୁଇଁ ଛାଡ଼ବାର୍ ଲାଗି ନେଇଛେଁ। ଆଉ ଛାଡ଼ୁଛେଁ କହ, ସେ କଇଁଛ ଆଉ ପାଏନ୍ ଭିତରେ ନି ଢୁକବାର୍ କହ, ସେ ପରାତ୍‌ରେ କିନ୍ଦ୍ରି ବୁଲୁଛେ। ଆଉ ଦେଖ, ଏନ୍ତା କରି ମୁଇଁ କଇଁଛକେ ଛାଡ଼ିଦେଲି। ଯା ରେ କଇଁଛ ଯା, ଭଲେ ଭଲ୍ ଥା, ଆମର୍ ଲାଗିନ୍ ସୁଖ୍ ସମୃଦ୍ଧି ନେଇକିରି ଆ। ଏଇଟା ଦେଖ, ବନ୍ଧ ପାଖେ ଆମର୍ ଖେତ୍ ଗିରା ଅଛି, କେନ୍ତା ହାରା ହାରା ଧାନ୍ ହେଇଛେ। ଆଉ ଏଇଟା ବନ୍ଧ ପାର୍‌ଟା କହ, ଏଇଟା ସିଢ଼ି ଅଛି, ପାଉଚ୍, ଆଉ ଏଇଟା ବନ୍ଧ ଏ। ଏଇଟା ଆମର୍ ବନ୍ଧ ଏ, ଛୋଟିଆଟେ ଆମର୍ ଘର୍ ସାମ୍ନା ଥି ଅଛି। ଆଉ ସାଙ୍ଗମାନେ, ମୋର୍ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ଭଲ୍ ଲାଗଲା କି କେନ୍ତା ଲାଗଲା, କମେଣ୍ଟ ନିହାତି କରବେ। ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର ନିହାତି କରବେ, ନି ଭୁଲବେ। ବାଏ।